ଆଜି ବନାମା ଆମର୍ ସମ୍ବଲପୁରିଆ ମାନକର୍ କାଞ୍ଜିର ଗୁଟେ ରେସିପି। ଆଉ କାଞ୍ଜି ବନାବାର୍ ଲାଗି ଦେଖୁନ୍, ମୁଇଁ ବଡ଼୍ ଗିଲାସେ ଗିଲାସେ ପାନି ନେଇଯାଇଛେଁ, ଗଞ୍ଜରେ ବସେଇ ଦେଇଛେଁ। ଆଉ ଖୁରେ, ଅଧା ଖୁରେ ଇନ ଭାତ୍ ଅଛେ, ଅଧା ଖୁରେ ଇନ ମୋର୍ନ ବାସି ଥିର୍ ଅଛେ, ଯେନ୍ଟା କି ଆମର୍ ସମ୍ବଲପୁରିଆ ମାନକର୍ ବେଷ୍ଟ ରେସିପି ଏ ଏଇଟା। ଆପଣମାନେ ଘରେ ଜରୁର ଟ୍ରାଏ ମାରବେ। ଆଉ ଇନ ଦେଖୁନ୍, ଅଧା ଖୁରେ ମୋର୍ ଯେନ୍ ଭାତ୍ ଅଛେ କିନି, ଯେହେତୁ ଉଷନା ଭାତ୍ ଏ, ସେଥିର୍ଲାଗି ମୁଇଁ ହାତେ ଏଇଟା ଟିକେ ଚିଟକି ଦଉଛେଁ। ଆଉ ଅରୁଆ ଚାଉଳରେ ପକେଇ ଦେଇଥିଲେ କାଣା କି ଜଲ୍ଦି ହେଇଯାଏସି, ଉଷନାଟା ଟିକେ ଲେଟ୍ ଲାଗ୍ସି, ସେଥିର୍ଲାଗି ମୁଇଁ ହାତେ ଏଇଟା ଚିଟକି ଦଉଛେଁ। ଆଉ ଚିଟକି ଦେଲି, ଅଧା ଭାତ୍ ଅଛେ ଆଉ ଅଧା ଚିଟକି ଦେଇଛେଁ। ଦେଖୁନ୍, ମୁଇଁ ଇନ ଗଞ୍ଜରେ ଦେଇଦେଲି। ଆଉ ସେଇ ଗଞ୍ଜରେ ମୁଇଁ କଁରିଆ ଶାଗ୍‌ଟା ଇନ ବାଛିକିରି, ଦେଖୁନ୍, ମୁଇଁ ଦେଖାବାର୍ ଭୁଲି ଯାଇଥିଲି, କଁରିଆ ଶାଗ୍‌ଟା ଏଇଟା ମୁଇଁ କାଟିଦେଲିନ ଟିକେ। ଆଉ ଆମୁଲ୍ ଟିକେ ମୁଇଁ ନେଇଯାଇଛେ। ଦେଖୁନ୍, ସେନ ସାଙ୍ଗେ ସାଙ୍ଗେ ହି ଯେନ୍ତା ମୋର୍ ଥିର୍‌ଟା ଗରମ୍ ହେଇଗଲା, ଆମୁଲ୍ ପକେଇଦେଲି ଆଉ ମୋର୍ ଏଇଟା କଁରିଆ ଶାଗ୍ ପକେଇ ଦେଇଛେଁ। ଆଉ ଉଷୁମ୍ ଥିଲା, ଆଉ ଆପଣମାନେ ଟିକେ ଗରମ୍ ହେଲେ ପକାବେ, ଉଷୁମ୍ ଥିଲା ଆଉ ମୁଇଁ ପକେଇଦେଲି। ଆଉ ତାର୍ ସାଙ୍ଗେ ସାଙ୍ଗେ ହି ମୁଇଁ ନୁନ୍ ଆଉ ହଲ୍ଦିକେ ଏଇଟା ମୁଇଁ ପକେଇ ଦଉଛେଁ। ଆଉ ଗରମ୍ ହେଲେ ହି ଟିକେ ପକାବେ, ମୁଇଁ ଟିକେ ଜଲ୍ଦି ପକେଇ ଦେଇଥିଲି, ବାକି ଏନ୍ତା ହେଲେ ବି କିଛି ନାଇଁ, ଚଲବା। ଆଉ ଦେଖୁନ୍, ମୁଇଁ ପାଣି ଯେତ୍କି ଦେଇଥିଲି ଗିଲାସେ, ବଡ଼୍ ଗିଲାସରେ, ସେତ୍କି ହି, କାଁ କରିକି ଆମକେ କମ୍ ଖାଇବାର୍ ଅଛେ। ଆପଣମାନକେ ଯଦି ଜହ ଖାଇବାର୍ ଅଛେ ବୋଲେ ଜହ ଟିକେ ନେବେ। ଆଉ ଭାତ୍ ଦେଖୁନ୍, ମୋର୍ ଟିକେ ଟିକେ ଗୁଟେ ଗୁଟେ ଥିଲା, ସେତ୍କି ଭିତରେ ମୋର୍ ଭାତ୍ ଏଇଟା ଦେଖୁନ୍ ଫୁଟି ଆସ୍ଲା। ଆଉ ଭାତ୍ ବି ଯେନ୍ତା ଗୁଟା ଗୁଟା ଥିଲା କି ନି, ସେଟା ବି ଦେଖୁନ୍ ଅଛେ। ଜହ ମାନେ ଗିଲା ହେଇଗଲେ ଭଲ୍ ନାଇଁ ଲାଗେ, ସେଥିର୍ଲାଗି ଭାତ୍ ଗୁଟା ଗୁଟା ଥିଲେ ହି ଭଲ୍ ଲାଗ୍ସି। ଆଉ ମୁଇଁ ଏଟା ପରଜିବାର୍ ଲାଗି ନେଇଗଲିନ। ଦେଖୁନ୍, ମୁଇଁ ସୋରଷୋ ଦେଇ ଦେଇଛେଁ, ତେଲ୍ 2 ଚାମଚ ଦେଇଛେଁ ଛୋଟ ଚାମଚରେ, ଆଉ ସୋରଷୋ ନେଇଯାଇଛେଁ। ସେନୁ ଆମେ ବହୁତ ସାରା ଲେସୁନ୍ ନେମା। ଆମର୍ ଆପଣମାନେ ଟିକେ ଜହଇ ଲେସୁନ୍ ନେବେ, ଇମାନେ ନାଇଁ ଖାନ୍ ବୋଲେ ମୁଇଁ ନାଇଁ ଦେଇ, ଆମ ଘରେ ନାଇଁ ଖାନ୍। ଆଉ ଭୁସଙ୍ଗ ପତ୍ର, ଦେଖୁନ୍, ଆମର୍ ନିରସିଂହ ଡାଲଟା ପକେଇଦେଲି। ଆଉ ଏଇଟା ମୁଇଁ ପରଛି ଦେମି। ଆଉ ବହୁତ ଇଜି ରେସିପି ହେ, ଆପଣମାନେ ଜରୁର ବନେଇକିରି ଥରେ ଜରୁର ଖାଇବେ। ଆଉ ଏଇଟା ଦେଖୁନ୍, ବହୁତ ହି ଟେଷ୍ଟି ଲାଗ୍ସି। ଆଉ ପଖାଲ୍ ଭାତେ ଖାଅ ୟା ଶୁଖା ଭାତେ ଖାଅ, ବହୁତ ହି ବଢ଼ିଆ ଲାଗ୍ସି। ଆପଣମାନେ ଘରେ ଜରୁର ଟ୍ରାଏ ମାରବେ। ଆଉ ଦେଖୁନ୍, ବହୁତ ହି ବଢ଼ିଆ ହେଇଛେ। ଆପଣମାନେ ଟ୍ରାଏ ମାରଲେ ହି ଜାନିପାରବେ ଆମର୍ ସମ୍ବଲପୁରିଆ ମାନକର୍ ରେସିପି। ଆଉ ହଁ, ଆପଣମାନେ ଏନ୍ତା ଯଦି ରେସିପି ଦେଖବାର୍ ଲାଗି ଚାହୁଁଛନ୍ ବୋଲେ ମୋର୍ ଚ୍ୟାନେଲ୍‌କେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ ଜରୁର କରବେ। ଆଉ ଫେସବୁକ୍‌ରେ ଦେଖୁଛନ୍ ବୋଲେ ଫଲୋଟେ ଜରୁର କରବେ। ଆଉ ଦେଖୁନ୍, ମୁଇଁ ଫୁଟେଇ ଦେଲି, ଯେହେତୁ ମୋର୍ କାଞ୍ଜିଟା ରେଡି ହେଇଗଲାନ। ଆଉ ଆପଣମାନେ ବି ଏନ୍ତା ଘରେ ଜରୁର ଟ୍ରାଏ ମାରବେ। ଆଉ ଏଇଟା ପତଲା ଥିସି, ପଛେ ଟିକେ ମୋଟା ହେଇଯାଏସି, ସେଥିର୍ଲାଗି ପତଲା ହି ରଖବେ, କାଁ କରିକି ଭାତ୍ ଅଛେ ଯେହେତୁ ଭାତ୍ ପଡ଼ବା। ଆଉ ଇଜି ରେସିପି ଏ। ଦେଖୁନ୍, ମୋର୍ ହେଇଗଲା କାଞ୍ଜିଟା ରେଡି। ଆପଣମାନେ ବି ଦେଖିଦଉନ୍, ଆଉ ଆପଣମାନେ ବି ଘରେ ଜରୁର ଟ୍ରାଏ ମାରବେ। ରହୁଛେଁ, ବାଏ ବାଏ, ଜୟ ମା ସମଲେଇ।